ଇଥର ହୋଲି ଖେଲଲା ବେଲକେ ମିଶ୍ର ବାବୁଙ୍କର ଆଖି ଦି ଏନ୍ତା କିଛି ହେଇଯିବା, ଆମେ ତ କେବେ ଭାବି ବି ନାଇଁ ଥାଇ। मैं नहीं मानता। ଜୟ ମା ସମଲେଇ, ଜୟ ଜଗନ୍ନାଥ, welcome back to my new mini vlog। ତ ଇତାକେ ଦେଖୁନ୍, ଇ ଆର୍ ମୋର୍ ମା ସକାଲୁ ସକାଲୁ ହୋଲି ଖେଲି ବସଲେନ। ଏତେ ସକାଲୁ ଖେଲୁଛନ୍ ଯେ ଏବ୍ ତକ୍ ମୁଇଁ ନାସ୍ତା ବି ନୁହେଁ କରବାର୍ ତାଏଲ୍। गजब बेइज्जती है। ଫିର୍ ଦେଖ ତ, ମୋର୍ ଭାଇ ନିକେ ହାତ୍ ନାଇଁ ପହଞ୍ଚିଲା ଯେ ହେତାକେ କହୁଛେ, ତୁଇ ତଲେ ବସ୍, ତାରପରେ ଯାଇକରି ମୁଇଁ ଲଗାମି। ଆର୍ ଗୁଟେ କଥା, ଆମେ ଖାଲି ଏକଲା ଏକଲା ନିଜର ନିଜର ଭିତରେ ନାଇଁ ଖେଲୁଥାଇ, ଆମର ଇନୁ ଯେତେ ଲୋକ୍ ବି ଅଛନ୍ ନା, ସବକର ସାଙ୍ଗେ ମିଶିକରି ଖେଲୁଛୁ। ବାକି ମୁଇଁ ଇଟା ବୁଝି ନାଇଁ ପାରବାର୍, ରୂପାଲୀର ମୁଇଁ କାଣା ବିଗିଡ଼େଇଛେ। ଯେତେବେଲେ ଦେଖବ ମୋର୍ ମୁହଁରେ ଆସିକରି ଫଗୁ ଲଗେଇ ଦଉଛେ। ଆର୍ ତାରପରେ ପଲେଇ ଆସଲା ଅଭିଷେକ, ଯେ କି ଆମକେ ଆରେ ବରସ ଫଗୁ କହିକିନା ଏସିଆନ ପେଣ୍ଟ ଲଗେଇ ଦେଇଥିଲା। ସତେ କେ ଆରେ ବରସର ଏସିଆନ ପେଣ୍ଟ ବାଲା ହୋଲି ଏବ୍ ତକ୍ ଆମେ କିହେ ବି ନି ଭୁଲବାର୍ ତାଲ୍। ଫିର୍ ଚକଲିଫାରା ନୁ ମୋର୍ ସାଙ୍ଗ ସତୀଶ ପଲେଇ ଆସିଛେ ମୋର୍ ସାଙ୍ଗେ ହୋଲି ଖେଲବାର୍ ଲାଗି। ଇଆଡ଼େ ଯେ ମୋର୍ ଭାଇ ଆର୍ ସୋନାଲି ବେଲୁନ ଥି ପାଏନ୍ ଭରୁଛନ୍। ତାରୁ ଛକ୍କେ ଯିବାର ଆଘନୁ ରୂପାଲୀ ମତେ କହୁଛେ ଯେ, ଦାଦା, ଏଥର ତମେ ଲାଲୁ ଦାଦାକେ ଏନ୍ତା ଫଗୁ ଲଗ ଯେ ଆମେ ମାନେ ଦେଖିଲେ ଚିହ୍ନି ବି ନାଇଁ ପାରୁ ଯେନ୍ତା। ଫିର୍ ସତୀଶ ସାଙ୍ଗେ ମୁଇଁ ଆସିକରି ଛକେ କୋଲ୍ଡ ଡ୍ରିଙ୍କସ ପିଉଥିଲି, ହେତେବେଲେ କି ପଲେଇ ଆସଲା ମନୀଷ। ଆର୍ ତାର ପରେ ପରେ ଇମାନେ ବି ପଲେଇ ଆସଲେ। ଇମାନେ ଆସବାର ଆଗରୁ ମୋର୍ ହାଲତ କିଛି ଏନ୍ତା ଥିଲା। 1 hour later. ଆର୍ ଇହାଦେ କିଛି ଏନ୍ତା ହେଇଗଲା, ସତେ ଯେନ୍ତା ଗୋଲ୍ଡେନ ମ୍ୟାନ। ଆଉ ଇତାର ସବୁ କ୍ରେଡିଟ ଯାଉଛେ ଇ ଭଦ୍ର ବ୍ୟକ୍ତି ନିକେ। ମୋର୍ ଏନ୍ତା ହାଲତ ଦେଖିକରି ସଞ୍ଜୟ ତ ଦୌଡ଼ତେଲ ପଲାଲା। ବାକି ଆମର ମିଶ୍ର ବାବୁ ଅଭିଷେକର ମାୟା ଜାଲ ଥି ପଡ଼ିଗଲେ। ଆର୍ ଆମେ ଭାବି ବି ନାଇଁ ଥାଇ ଯେ ମିଶ୍ର ବାବୁଙ୍କର ଆଖି କିଛି ଏନ୍ତା ହେଇଯିବା। ଦେଖୁଛନ୍ ତ ଏମାନଙ୍କର ଭୁରକୁଟି। ତାହେରୁ ଆମେ କିଛି ଫଟୋ ବଗେରା ଉଠେଇକରି ସିଧା ପହଞ୍ଚି ଗଲୁ ପାପଡେରା ନୁ। ଆରୁ ଇନୁ ଦେଖା ହେଇଗଲା ଆଦର୍ଶ ଆଉ ରଥ ବାବୁ, ଯେ କି ଆମନୁ ପହେଲା ପଲେଇ ଆସିଛନ୍ ଇନକେ ଗାଧବାର ଲାଗି। ଲାଷ୍ଟ ଖାଲି ଇ ଦୁହେଁ ରହିଲେ, ଯାଉଛେ ଏମାନଙ୍କୁ ଫଗୁ ଲଗାମି। ଫିର୍ ଗାଧି ଗୁଧା କିରି ସମସ୍ତେ ବାହାରି ପଡଲୁ ନିଜ ନିଜର ଘରକେ। ଦେଖୁଛ ତ, ସବୁ ଆଡର ରଙ୍ଗ ଛାଡି ଗଲା, ଖାଲି ନାକେ ମୋର୍ ଟିକେ ଲାଗିଛେ। ଆରୁ ମତେ ଡର ଲାଗୁଛେ ଯେ ଆର ଥର ବାକିର୍ ଇ ଥର ଅଭିଷେକ ଏସିଆନ ପେଣ୍ଟ ନାଇଁ ଲଗେଇଥାଉ।